ନମସ୍କାର ଦୋସ୍ତୋ, ମୁଇଁ ସାମନ୍ତ ଫେର୍ ଥରେ ଆସିଛେଁ ଆଉ ଗୁଟେ ଗୀତ୍ ନେଇକିନା। ଆଜିର୍ ଗୀତ୍ ପୁରା ଧମାକାଦାର ଗୀତ୍, କ୍ୟାମେରା ବାଲା। ଆଉ ଗୀତ୍କେ ଗାଇଛନ୍ ଉମାକାନ୍ତ ବାରିକ ଆଉ ଅମୃତା ନାୟକ। ଆଉ ବହୁତ ଭଲ୍ ଲାଗଲା ମତେ। ମୁଇଁ ଭାବଲି ଆପଣମାନକେ ବି ଭଲ୍ ଲାଗ୍ବା ବୋଲିକିରି ଭିଡ଼ିଓଟେ ବନାଲି। ଆଉ ସରି, ବହୁତ ଦିନ ପରେ ଗୁଟେ ଭିଡ଼ିଓ ବନଉଛେଁ। ଆଉ ବେଶୀ ଡେରି ନାଇଁ କରିକିନା ଷ୍ଟାର୍ଟ କର୍ମା। ଆଉ ଷ୍ଟାର୍ଟିଂରୁ ପ୍ରିଲୋଡ଼୍ରେ ଯେନ୍ଟା ମ୍ୟୁଜିକ୍ ଅଛେ ସେନୁକା ଷ୍ଟାର୍ଟ କର୍ମା। ଆର୍ ଆଜିର୍ ନୋଟେସନ୍ ହେଲା 1ରୁ 9 ତକ୍ ଅଛେ। ଆଉ ସ୍କ୍ରିନ୍ରେ ବି ନୋଟେସନ୍ ଦେଇଦେବି ମୁଇଁ, ଆପଣମାନେ ବଢ଼ିଆ କରି ଶିଖିପାରବେ ନୂଆ ଗୀତ୍ଟା। ଆର୍ ଯେନ୍ ଭାଇମାନେ ବି ନି ଶୁଣବାର୍, ଡିସ୍କ୍ରିପ୍ସନ୍ରେ ଲିଙ୍କ୍ ବି ଦେଇଦେବି। ବେଶୀ ଡେରି ନାଇଁ କରିକିନା ଜଲ୍ଦି ଜଲ୍ଦି ଚାଲୁନ୍। ଏନ୍ତା ହେଲା ପରେ ଆଉ ଗୁଟେ ଅଛେ, ତାର୍ ଅର୍ଥ ପ୍ରିଲୋଡ଼ ବାଜବା। ଏନ୍ତା ହେବା। ତାପରେ ନେକ୍ସଟ ଅଛେ। ଇଟା ଅଛି ଷ୍ଟାର୍ଟିଂର ପ୍ରିଲୋଡ଼ ଇଟା। ତାପରେ ଆଉ ଗୁଟେ ଛୋଟିଆ ମ୍ୟୁଜିକ୍ ଏଡ୍ ହେଇଛେ, ତାପରେ ନୋଟେସନ୍ ଶିଖୁଁ। ଓକେ, ଷ୍ଟାର୍ଟିଂରୁ ବି ବତାବି ସ୍ଲୋରେ, ଆଉ ସ୍କ୍ରିନ୍ରେ ବି ଦେଖେଇଦେମା। ଚାଲୁନ୍। ଓକେ, ଏଟାକେ ଆମେ ସ୍ଲୋରେ ଶିଖମା। ଓକେ, ଆଉ ଥରେ ଦେଖୁନ୍। ତାପରେ ଅଛି ଏ ମୋର୍ ସୁନ୍ଦରୀ। ଏଟା ନୋଟେସନ୍ ଦେଖୁନ୍। ଓକେ, ପ୍ଲସ୍ ଅଛେ ଇନେ, 6 ପ୍ଲସ୍ 7, ଏଟା 7 ଅଛେ, 1ରୁ 9 ତକ୍ ଅଛେ। ଦେଖୁନ୍ ଆର୍ ଥରେ ସ୍ଲୋରେ। ଆଉ ଥରେ ସେ ପ୍ରିଲୋଡ଼ ଟୋନ୍ ଏକା ଅଛେ। ନୋଟେସନ୍। ଓକେ। ତାପରେ ଆର୍ ଥରେ ସୁନ୍ଦରାବାଲା। କାଣା ଅଛେ? ସୁନ୍ଦରାବାଲା। ଗୁଟେ ଆଙ୍ଗୁଠିରେ। ଆଉ ଥରେ ଦେଖୁନ୍। ତାପରେ ଷ୍ଟ୍ରିମ୍ ବାଜବା। ମୋର୍ ତ ଛୋଟିଆ କ୍ୟାସିଓ, ଷ୍ଟ୍ରିମ୍ ତ ଟୋନ୍ ଠିକ୍ ନାଇଁ ହେ। ମୁଇଁ ଅଲଗା ଗୁଟେ ଫିର୍ ବି ଚେଞ୍ଜ କରିକିରି ମୁଇଁ ବତେଇ ଦଉଛେଁ। ସରି। ଏଟା ଠିକ୍ ନାଇଁ ହେଲା। ଓକେ, ଦେଖୁନ୍ ଆର୍ ଥରେ। ଷ୍ଟ୍ରିମ୍ ବାଜବା ସ୍ଲୋରେ। ଓକେ, ଆଉ ଥରେ ଦେଖୁନ୍। ତାରପରେ ଆଉ ଗୁଟେ ଟୋନ୍ଟେ ଅଛେ। ଏଟାକେ ସ୍ଲୋରେ ଶିଖମା ଆମେ। ପ୍ଲସ୍ ଅଛେ ଇନେ, 6 ପ୍ଲସ୍ 7 ଅଛେ। ଏବେ ଗୀତ ଷ୍ଟାର୍ଟ ଅଛେ। ଏ ମୋର୍ ସୁନ୍ଦରା କ୍ୟାମେରା ବାଲା, ଭିଡିଓ ଗୁଟେ ବନେଇ ଦେ। ସୁରଟା ଷ୍ଟାର୍ଟିଂରୁ ମସ୍ତ ଅଛେ। ଚାଲୁନ୍ ଷ୍ଟାର୍ଟ କର୍ମା। ଗୁଟେ ପଦ ହେଲା, ଆଉ ଥରେ ଦେଖିଦିଅନ୍ ଟିକେ। ସରି। ସ୍ଲୋରେ ଟିକେ। ଡାଉନରେ ପ୍ଲସ୍ ମାନେ ଅଛେ, ଟିକେ ଧ୍ୟାନ ଦଉଥିବେ। ଓକେ, ତାପରେ ଆର୍ ଥରେ ସେ ଇତାର ଆଗରୁ ଗୋଟେ ମ୍ୟୁଜିକ୍ ବାଜିଥିଲା, ସେ ମ୍ୟୁଜିକ୍ ବାଜବା। ଇଟା ନୋଟେସନ୍ ତ ଆମେ ଉପରେ ସ୍କ୍ରିନ୍ରେ ଦେଇ ଦେଇଛେ, ଫିର୍ ବି ଦେଇ ଦଉଛେଁ। ଇ ନୋଟେସନ୍ ଆପଣମାନେ ପ୍ରାକ୍ଟିସ୍ କରବେ। ତାପରେ ଗୀତ ଆର୍ ଥରେ ଷ୍ଟାର୍ଟିଂ କର୍ମା। ଇଟା ନୋଟେସନ୍। ଓକେ, ଇଟା ପରେ ଅଛେ ଇମ୍ପ୍ରେସନ୍ କର୍ମି ଯେ ମତେ ତୁଇ କହିଦେ, ହଁ ବୋଲୁଛି କି ନାଇଁ ସେ କଥା ବି କହିଦେ। ଇଟା ବଜାମା। ଇ ନୋଟେସନ୍ ଦେଖୁନ୍। ସ୍କ୍ରିନ୍ରେ ବି ଦେଖୁନ୍। ଏଟା ପ୍ଲସ୍ ମାନେ ଅଛେ, ଗୁଟେ ଆଙ୍ଗୁଠି ନାଇଁ ବଜେଇ ହେବାର୍, ଫିର୍ ବି ଯେନ୍ ଟଚ୍ ଅଛେ, ପ୍ଲସ୍ ଅଛେ, ସେଟା ମାନେ ଆପଣମାନେ ପ୍ରାକ୍ଟିସ୍ କରବେ। ଓକେ, ତାର ପିଲାଟା ଅଛେ, ଏ ମୋର୍ ସୁନ୍ଦରୀ ହାୟ ରେ। ଉମା ଦା ଏଣ୍ଟ୍ରି କରିଛନ୍, ହେଲା। ସ୍ଲୋରେ ଟିକେ। ତାପରେ ନେକ୍ସଟ ମ୍ୟୁଜିକ୍ ଅଛେ। ଟା ନା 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 ନା। ନୋଟେସନ୍ ଟିକେ ଦେଖିଦିଅନ୍। ନେକ୍ସଟ ଅଛେ, ଏ ମୋର୍ ସୁନ୍ଦରୀ ହଁ କନି ମୁଇଁ। ନୁ ଉମା ଦାଟା ଗୀତ ଅଛେ, ଏଟା ବଜାମା। ଓକେ, ନା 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 ନା। ପଦମାନେ ଟିକେ ଟିକେ ଅଲଗା ଅଛେ, ନୋଟେସନ୍ ବାକି ସମାନଟା ଅଛେ, ବହୁତ କିଛି। ଆପଣମାନେ ବହୁତ ଜଲ୍ଦି ଶିଖିପାରବେ, ମୋର୍ ଭରସା ଅଛେ। ଓକେ, ତାପରେ ଝିଅ ଆରଥର ଗାଇବା, ଏ ମୋର ସୁନ୍ଦରା କ୍ୟାମେରା ବାଲା, ଭିଡିଓ ଗୁଟେ ବନେଇ ଦେ, ଏନ୍ତା ଭିଡିଓ ବନା ଯେ କ୍ୱାଲିଟି ତୋରଟା ଦେଖେଇ ଦେ। ସେନ ଗୁଟେ ସମାନ ଏକା ହେବା, ମୁଇଁ ସ୍କ୍ରିନ୍ରେ ଦେଇଦେମି। ଏବେ ଯିମା ଇଣ୍ଟର ମ୍ୟୁଜିକ୍, ଇଣ୍ଟର ମ୍ୟୁଜିକ୍କେ ଯିମା। ଚାଲୁନ୍। ଭଲ୍ ଗୋଟେ ଦେଖବେ, ଏଟା ଇଣ୍ଟର ମ୍ୟୁଜିକ୍ ନୂଆ ଷ୍ଟାଇଲ୍ରେ ଅଛେ। ଏଟା ଦୁଇ ଥର ହେବା। ତାପରେ ସେ ଷ୍ଟ୍ରିମ୍ ଅଛେ। ସ୍ଲୋରେ ଦେଖୁନ୍। ଓକେ, ତାପରେ ନେକ୍ସଟ ମ୍ୟୁଜିକ୍ ଅଛେ। ସ୍ଲୋରେ ଟିକେ ଦେଖିଦିଅନ୍। ଓକେ, ନେକ୍ସଟ ଅନ୍ତରା ଷ୍ଟାର୍ଟ ଅଛେ। ହାୟ ରେ କ୍ୟାମେରା ବାଲା, କାଏଁ ଯେ ଟେନସନ୍ ନଉଛୁ ରେ, ଇନୁ ଷ୍ଟାର୍ଟ ଅଛେ। ବଜେଇ ଦଉଛେଁ, ବଜେଇ କରି ଶୁନାମି। ଆଉ ଥରେ ଦେଖମା। ଓକେ, ଗୋଟେ ଆଙ୍ଗୁଠିରେ। ଓକେ, ଛୋଟିଆ ମ୍ୟୁଜିକ୍ଟେ ବାଜଛେ। ନୋଟେସନ୍ ଆପଣମାନେ ଜାଣିଛନ୍। ଆଉ ଥରେ ସେମ୍ଟା ଅଛେ। ତୋର ଚାଖି ଚାହାନିକେ ଦେଖି। ଓକେ, ଇଟା ସେ ସମାନ ନୋଟେସନ୍ ଏକା ଅଛେ। ନୋଟେସନ୍ ଦେଖଲେ, ନେକ୍ସଟ ଯିମା। ସ୍ଲୋରେ। Okay, next. ହାୟ ରେ ସୁନ୍ଦରୀ। ମ୍ୟୁଜିକ୍। ନେକ୍ସଟ ଅଛେ। ଏଟା ସ୍ଲୋରେ। ଏନ୍ତା କରି ଚାର୍ ଥର ବାଜବା ଏଟା। ଓକେ, ହଉ, thank you.